ଦେଖିନା, ଏଟା ଓପନିଂ ବି ନାଇଁ ହେବାର୍ ତାହେଲେ। ଏଟା ପୁରା ଦେଖିନା, ଦେଖିନା, ପୁରା ପ୍ୟାକ୍ ଅଛେ। ତ ଏବେ ଯେନ୍ତା ନ୍ୟୁ ଏ, ତ ଏଇଟା ଯେନ୍ତା କି ଆନିଛେଁ, ତ ଏବେ ଏଇଟା ଏଇନା ଗୁଲମି ଆଉ ପାନ୍ ଟିନେ ଭରସା ନା, ଟିନେ ଭରବାର ଅଛି, ଗୁଲମି, ଆଉ ତାପରେ ଏଟାକେ ମାରିଦେମି। ତ ବାଦଲ କେ ଦେଖିନା, ଇଆଡ଼େ ଦେଖ, ଟୋଟାଲି ବାଦଲ ନି କରବା, ଆଉ ଇ ସାଇଡ୍ ଦେଖିନା, ଇଆଡ଼େ କେନ୍ତା ବାଦଲ ପୁରା ଡାବି ଆନଛେ। ଯେନ୍ତା କହେମା କି ବୋଲେ କଲା, ମାନେ ଟିଲାଗଡ଼, କଳାହାଣ୍ଡି ଆଡ଼େ ପୁରା ଏଇଟା ଡାବି ଆନଛେ ଦେଖିନା। ଏଇଟା ଏନ୍ତା କରି ହେତେ ବୋଲେ ଆସବା ନି ତାଲି, ତ ଡରର ମାଡ଼ା ବୋଲଥିନି, ଲେକିନ୍ ଖରାଟା କରୁଛେ ନାଇଁ। ହେ ଗାଇସ୍, ଜୟ ମା ସମଲେଶ୍ୱରୀ, ହର ହର ମହାଦେବ, welcome to my new vlog. So guys, ଏବେ ତ ଜଷ୍ଟ ମୁଇଁ ଅଛେଁ ସକାଳ ସକାଳ ଖେତେ ହିଁ। ଆଉ ଯେନ୍ତା କି ଦେଖ ଗାଇସ୍, ଏବେ ଯେନ୍ତା କି ବର୍ଷାଟା ହେଇଗଲାନ ଷ୍ଟାର୍ଟିଂ, ତ ବର୍ଷା ସାଉଣ୍ଡ କେ ତମେ ଯେନ୍ତା କି ଶୁନି ପାରୁଥିବ, ତ ଦେଖିନ ଟିକେ। ତ ଗାଇସ୍, ଏଇ ଯେ ସାଉଣ୍ଡଟା ଶୁନୁଛ, ଏ ସାଉଣ୍ଡ ହଉଛେ ପୁରାପୁରି ବର୍ଷା ସାଉଣ୍ଡ। ଆଉ ଦେଖିନ ପୁରା ଚାରିଆଡ଼େ ମାନେ ବର୍ଷାଟା ସ୍ପିଡ୍ ନି ହେବାର, ତ ଦେଖିନ ହାଡ଼େ ଦେଖ କେନ୍ତା ବର୍ଷା ହଉଛେ। ତ ବାଦଲଟା ବି କିଛି ଏନ୍ତା ଅଛେ, ମାନେ ହେନ୍ତା ହାର୍ଡ ବାଦଲ ନାଇଁ ନ, ଖାଲି ଯେନ୍ ବାଦଲ ମାନେ ହ୍ୱାଇଟ୍ ବାଦଲ। ତ ଏଇ ବାଦଲ ରହିଲେ ଯେନ୍ତା କି ବର୍ଷାଟା ବର୍ଷେ ନ ଛାଡ଼େନି, ଆଉ ଏନ୍ତା ବର୍ଷାଟା ହେଇଛେ। ତ ଖରାଟା ଏବେ କରୁଥିଲା, କାଏଁ ହେଲେ ଖରାଟା ସେ ସାଇଡ୍ ଅଛେ, ମାନେ ଏବେ ଯେନ୍ ଖରାଟା ବାହାରୁଛେ, ଆଉ ବାଦଲଟା ଯେନ୍ତା କି ଇଆଡ଼ୁ ଆସୁଛେ, ଇଆଡ଼ୁ ଆସୁଛେ, ତ ସେଥିଲାଗି କିଛି ଶୁନି ମିଲବା ନା, ତ ସେଥିଲାଗି ବର୍ଷାଟା ହେଇଯାଉଛେ। ଆଉ ଗାଇସ୍, ଆଜି ହଉଛେ ଯେନ୍ତା କି ମାନେ ପୂର୍ଣ୍ଣିମାଟା, ସରି, ମାନେ ଯେନ୍ତା ଚନ୍ଦ୍ରଗ୍ରହଣ ଆଉ ପୂର୍ଣ୍ଣିମା ବି ହେ। ତ ଆଜି ଯେନ୍ତା କି ଚନ୍ଦ୍ରଗ୍ରହଣ ହେବା, ମାନେ ମୋର୍ ହିସାବେ, ମାନେ ଏବେ ଦେଖିଛେଁ ଯେନ୍ ଭିଡିଓଟା ଦେଖିନି, ତ ଟାଇମଟା ସବୁ ପାନି କି ମାନେ ଆଜି ବେଲାକେ, ତ ବେଲାର 12ଟାରୁ ରାତିରେ 1ଟା, 1:30ରେ ଯାଏ ଛାଡ଼ବା, ପୁରା 12ଟାରୁ 1 ବଜେ ତକ୍, ରାତିରେ 1 ବଜେ ତକ୍। ମାନେ ଖାନା ପିନା କିଛି ନାଇଁ, ବୁଲା କିନ୍ଦରା ବି କିଛି ନାଇଁ, ଡାଇରେକ୍ଟ ବନ୍ଦ ହେଇଯିବା। ତ ଯେନ୍ତା ଚନ୍ଦ୍ରଗ୍ରହଣଟା ହେନ୍ତା କାଣା ଅଶୁଭ କାଣା ମାନେ ବହୁତ କିଛି ଏନ୍ତା ଥିସି ନା, ତ ଶାସ୍ତ୍ର ହିସାବେ ଜାଣା ବି ଥୋ, ତ ଯେନ୍ତା କହେବାଟା ମାନବାକେ ପଡ଼୍ସି। ତ ସେ ଚନ୍ଦ୍ରଗ୍ରହଣ ଦିନଟା ହଉଛେ ଆଜି, ଆଉ ତା ସେମାନର କଥା ତ ମାନେ ମାନବାକେ ପଡ଼ବା, ଘର ଲୋକର ଇତିହାସର କଥା। ତ ସେଟା କିନ୍ତୁ ମାନେ ମାନବାକେ ପଡ଼ବା ହିଁ। ତ ଯେନ୍ତା କି ସଂକ୍ରାନ୍ତି, ପୂଜା ପର୍ବ, ଗଣେଶ ପୂଜା କେନ୍ତା ହେନ୍ତା ତ ସବୁ ମାନବାକେ ପଡ଼ବା। ତ ଆଜି ହଉଛେ ସେ ଦିନ, ଆଉ ମାନେ ଯେନ୍ ଚନ୍ଦ୍ରଗ୍ରହଣଟା, ଇ 2025ର ଚନ୍ଦ୍ରଗ୍ରହଣ ଆଜି ସେଟା, ଯେନ୍ତା କି ଚନ୍ଦ୍ରଗ୍ରହଣ ହେବା। ତ କାଲକେ, ମାନେ କାଲକେ ପବିତ୍ର ହେବା ଅଛି, ଆଜି ନାଇଁ। ତ କେନ୍ଥିଲାଗି ବୋଇଲେ ଆଜି ବେଲାଟା 12ରୁ ରାତିରେ 1 ବଜେ ତକ୍ ମାନେ କେତେବେଲେ ପବିତ୍ର, ଖାନା ପିନା ବନ୍ଦ। ତ ଏବେ ବି ନାଇଁ ଖାଇବାର ତାହେଲେ, ଟାଇମ୍ ହେଇଛେ 7:30 ହେଇଛେ। ତ ମୁଇଁ ଆସିଛେ, ଆଉ ବର୍ଷାଟା ଦେଖିନ କେନ୍ତା ବର୍ଷୁଛି। ମାନେ ଏନେ ଜହନି ବର୍ଷା, କାଏଁ ବୋଇଲେ କମଲା, ସରି, ମାୟା ଗଛ ଠାନେ ଅଛେ ନା, ସେଥିର୍ ବର୍ଷା ନି ପାଇବାର ଦେଖିନ। ମାୟା ଗଛ ଠାନେ ଅଛେ କୁଆଁରେ, କୁଆଁ ଖଣ୍ଡିରେ, ତ ସେଥିର୍ ବର୍ଷା ବି ନି ପାଇବାର। ଆଉ ବର୍ଷାଟା ଜ୍ୟାଦା ବି ବର୍ଷି ଦେବା ତ ଯୋଉ ଲୋକମା, ଆଉ ତାପରେ କାଣା ହେବା ସବୁ ଦେଖମା, ଖାଲି ବ୍ଲଗ୍ ଏଣ୍ଡ ବନି ରହିଥ। ତ ବେଶ ଆମ ଧାନ ଯେନ୍ତା କୀଟ ଲାଗିଥିଲା, ତ ସେଥିର୍ଲାଗି ମୁଇଁ ସେଟା ଉଷ ନେବାର୍ ଲାଗି ପଲେଇ ଆସିଛେ ଖଣ୍ଡିକେ। ଆଉ ଏଟା ବକ୍ସ ଥିଲା ଦେଖିନ, ଠୁକ୍ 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 କଲା ଏବେ। ତ ଆଜି ଯେନ୍ତା ଭାଗବତ ଜନ୍ମ ହଉଛେ, ତ ଦେଖିନ ଏଇ ଗାଁରେ କେନ୍ତା ପୂଜା ହଉଛେ, ଆମର ଗାଁରେ ବି ହଉଛେ ଯେନ୍ତା କି, ତ ସେଟା ମୁଇଁ ଦେଖାବାର ତାଲି, ଲେକିନ୍ ଇନକେ ଆସିଥିନି। ଆଉ ଏଟା ଦେଖିନ ଭାଗବତ ଜନ୍ମ ହଉଛେ ଯେନ୍ କେନ୍ତା ହଉଛେ। ଦେଖ ମୁଇଁ ଆସିଛେ ଏଇଟା ଦୁକାନରେ ବସିଛେ, ମେଡିସିନ ଦୁକାନ, ଟେବୁଲ ଗୁଟେରେ ବସିଛେ। ଆଉ ଦାରୁ ଆସିଛୁ, ଦାଟା ଇନ ଅଛେ, ଆର୍ ସିଆଡ଼େ ଭାଗବତ ଇନ ପୂଜା ବି କରୁଛୁଁ, ଡାଲି ମାରିଛେ। ଦେଖ ସେଟା ଯେନ୍ତା ସେନ ପୂଜା କରବେ, ଷ୍ଟେଜ୍, ପୂଜା କରବାର ଷ୍ଟେଜ୍। ଆଉ ଏଇଟା ହଉଛି ରତାଖଣ୍ଡି, ରତାଖଣ୍ଡି ଆସିଛୁ। ଏ ଦୁକାନେ ଖାଲି ଉଷୋଟା ନେବାର ଅଛି। ଉଷୋଟା ତ ଘିନି ଆନି, ଉଷୋ ଉଷା ଘିନା କାମ ଯେନ୍ତା କମ୍ପ୍ଲିଟ୍ ହେଲା, ସେନ୍ତା ମୁଇଁ ଉଷୋ ଘିନି ସାରିଲା କି ସିଧା ପଲେଇ ଆସିଲି ନ ଖେତକେ। ତ କାଁ ଥିଲେ ବୋଇଲେ ଗାଇସ୍, ଯେନ୍ତା କି ତାର ମାନେ ମୁଇଁ ଉଷୋ ଯେନ୍ କୀଟ ଲାଗିଛେ, କୀଟଟା ବି ଧରି ଆନି, ଆର୍ ତାର ସାଙ୍ଗେ ଏଇଟା ଗୋଟେ ଦେଖ ଧରି ଆସିଛେ। ତ ଏଇଟା ଦେଖିନ, ମାନେ ଦେଖିନିଅ, ମାନେ ସଫର ନୁହେଁ, ସରି, ସଫଲ ଲେଖା ହେଇଛେ। ତ ଏଇଟା ଯେନ୍ତା କି ଲଟା ମରା ଆଏ, ତ ଏଇଟା ଯେନ୍ତା ଲଟା ମରା ଟା ମାରମି, ମାନେ କାଁ ଥିଲେ ବୋଇଲେ ଯେନ୍ତା ଚାଲି ଚୁଲା ବି ନି ହେବାର୍ ନା, ତ ସେଥିର୍ଲାଗି ଯେନ୍ତା ଲଟା ମରା ଗୋଟେ ଧରିଛେଁ। ଆଉ ଲଟା ମରା ଏବେ ବେଲା ହେଲାନ, ଆଉ ଟାଇମ୍ ହେଇଛେ ଆର୍ 3 ମିନିଟ୍ ଅଛେ 12 ବାଜିବା। ତ ଗାଇସ୍, ଏବେ ଯେନ୍ତା କି ଲଟା ମରା ଉଷୁଟା ମାରମି, କାଁ ଥିଲେ ବୋଇଲେ ଯେନ୍ତା ବହୁତ ସାରା ଲଟା ହେଇଛେ ନା, ଏଇଟା ଚାଲି ନି ହେବାର୍ ଖଣ୍ଡ ତରା ତରା। ତ ଚାଲଲେ ଗୁଡ଼େ ବାସି ଏଇଟା ମାନେ, ତ ଏଇଟା ମାନେ ମାରିଦେମି, ଯେନ୍ଟା ବୋଇଲେ ଏନ୍ତା ବାଇଲା ଜାଗା, ତ ଏଇଟା ମାନେ ମାରିଦେମି। ଆଉ ଦେଖିନ ଉଷୁ ମେସିନ୍ ଧରିକିନା ଇନକେ ପଲେଇ ଆସିଲି ନ। ଏଇଟା ଯେନ୍ତା ନ୍ୟୁ ଏ, ପୁରା ପୁରି ନ୍ୟୁ, ତମକୁ ଦେଖେଇ ଦଉଛେ, ଏଇଟା ମାନେ ଫାଡ଼ବାର ବି ନି ତାଲି। ଦେଖିନ ଏଇଟା ଓପନିଂ ବି ନାଇଁ ହେବାର ତାଲି, ଏଇଟା ପୁରା ଦେଖିନ, ଦେଖିନ ପୁରା ପ୍ୟାକ୍ ଅଛେ। ତ ଏବେ ଯେନ୍ତା ନ୍ୟୁ ଏ, ତ ଏଇଟା ଯେନ୍ତା କି ଆନିଛେ, ତ ଏବେ ଏଇଟା ଏଇନା ଗୁଲମି ଆଉ ପାନ୍ ଟିନେ ଭରସା ନା, ଟିନେ ଭରବାର ଅଛି, ଗୁଲମି ଆଉ ତାପରେ ଏଟାକେ ମାରିଦେମି। ଆଉ ଏବେ ସିଆଡ଼େ ଯେନ୍ତା ଧୁକା ମାରି ହେଲାନ, ବାଦଲ କଲାନ, ମୁଇଁ ତମକୁ ଦେଖେଇ ଦଉଛେଁ, ବାଦଲ କଲାନ। ତ ଯେନ୍ତା ଉଷୋ ମାରଲେ ନିହାତି 2 ଘଣ୍ଟା ଟାଇମ୍ ଦରକାର, ତ 2 ଘଣ୍ଟା ନି ହେଲେ ଉଷୋ ଯେ କାମ ନି ଦିଏ, ଅସର ନି ଦିଏ। ତ ସିଆଡ଼େ ଦେଖିନ ଯେନ୍ତା ବାଦଲ କରି ଆନିଛେ। ହଁ, ଦେଖ, ସିଆଡ଼େ ଦେଖ ପୁରା ବାଦଲ, ଇଆଡ଼େ ଦେଖ, ଇଆଡ଼େ ଦେଖ ହ୍ୱାଇଟ୍ ଅଛେ, ଏ ଦେଖ ନୀଲି ଦିଶୁଛେ, ଆଉ ସିଆଡ଼େ ଦେଖିନ ପୁରା ପୁରି ବାଦଲ କରିଦେଇଛେ, ହେନ୍ତା କିଛି ହେଇଯାଇଛେ। ତ ଗାଇସ୍, ଯଦି ବି ଉଷୋ ମାରମି ଆଉ 2 ଘଣ୍ଟା ଯଦି ବି ଫୁରସତ ନାଇଁ ମିଲଲା ବୋଲେ, ତ ଯେନ୍ତା କି ବେକାର ହେଇଯିବା। ତ ଖରା କଲେ ଭଲ୍ ହେବା, ଖରା 2 ଘଣ୍ଟା ମିନିମମ୍ କରବାର କଥା, ତାପରେ ଯେ ଅସର ଦେସି, ତ ମାନେ ଉଷୋଟା କାମ ଦେସି। ତ ପହଲା ମୁଇଁ ଉଷୋ ମାରି ପକାସି, ତାପରେ ଫାଇନାଲି ଗାଇସ୍, ଯେନ୍ତା କି ମୁଇଁ ଉଷୋଟାକେ ମାରି ସାରିଲାନି, ଆଉ ଉଷୋଟାକେ ମାରି ସାରିଲା କେ ଏବେ ମୁଇଁ ସାଇକେଲ ଚଲା ଧରିକିନା ସିଧା ବାହାରି ଯାଇଥିଲି ନ ଘର। ଆଉ ଦେଖ, ଉଷୋ ଡୋଲଟା ବଇଛେ, ତ କମ୍ପ୍ଲିଟ୍ ହେଇଗଲା, ମାନେ କମ୍ ମାରବା ଥିଲା, ଖାଲି ବାଟ ବାଟ, ତ ଆଏର୍ ମାନେ ନି ମାରବାର ପାର୍। ତ ଯେନ୍ତା କି ସେଟା ଧାନ ଏକ୍ସଟ୍ରା ଦିନେ ଯିକିନା ମାରବାକେ ପଡ଼ବା। ଆଉ ଏବେ ଦେଖ, ତ ବାଦଲ କେ ଦେଖିନ, ଇଆଡ଼େ ଦେଖ ଟୋଟାଲି ବାଦଲ ନି କରବା, ଆଉ ଇ ସାଇଡ୍ ଦେଖିନ, ଇଆଡ଼େ କେନ୍ତା ବାଦଲ ପୁରା ଡାବି ଆନିଛେ। ଯେନ୍ତା କହେମା କି ବୋଇଲେ କଲା, ମାନେ ଟିଲାଗଡ଼, କଳାହାଣ୍ଡି ଆଡ଼େ ପୁରା ଏଇଟା ଡାବି ଆନିଛେ ଦେଖିନ। ଏଇଟା ଏନ୍ତା କରି ହେତେ ବୋଲେ ଆସବା ନି ତାଲି, ତ ଡରର ମାଡ଼ା ବୋଲଥିନି, ଲେକିନ୍ ଖରାଟା କରୁଛେ ନାଇଁ, ବାଦଲ ନି କରବା ତାଲି। ସୋ ଗାଇସ୍, ମୋର୍ କାମ ତ କମ୍ପ୍ଲିଟ୍ ହେଇଗଲା। ତ ଗାଇସ୍, ଆଜି ଯେନ୍ତା କି ଚନ୍ଦ୍ର ଗ୍ରହଣ ଯେନ୍ତା କି ମୁଇଁ କହିନି ନା, ଆଉ ଯେନ୍ତା କି ମାନେ ଖାନା ପିନା ତ ନି ହୁଏ, ଏଇଟା ଯେନ୍ତା କି 8ରୁ ଧରଲା, ମାନେ 8ରୁ କାଣା ଲେସ୍ ଗୁଟେ ହେଲା 12 ତକ୍, ଆଉ 12:22 କି କେତେ ବଜେ ଗୁଟେ ଯେନ୍ତା କି ଚନ୍ଦ୍ର ଗ୍ରହଣ ହେଲା। ଆଉ ଏବେ ଟାଇମ୍ ଯେନ୍ତା କି ହେଇଗଲା ନା 5ଟା, ମାନେ 5:25 ହେଲା ନା, ମୁଇଁ ଏବେ ଖାଇବା ମତେ ପୁରା ରେସ୍ ଭୋକ୍ କଲାନ। ଇଆଡ଼େ ଯେ ବାସି ଭାତ ଖାଇଥିଲି ମାତ୍ର 10ଟାରେ, ଆଉ ଇଆଡ଼େ ମତେ ରେସ୍ ଭୋକ୍ କଲାନ। ତ ଏବେ ଟାଇମ୍ ହେଲାନ କହିନି କି 5:25 କିଛି। ତ ଗାଇସ୍, ବହୁତ ଭୋକ୍ କଲାନ, ତ କାଣା କାଣା ହଉଛେ ଘରେ ଚାଲ ଟିକେ ଦେଖମା। ତ ମୋର୍ ହିସାବେ ଆଜି ରୁଟି ବନାବ ବୋଲେ ଏବେ କହିଥିନି, ତ ରୁଟି ବନଉଛେ, କାଣା ଟିକେ ଚାଲ ଦେଖିନେମା। ତ ରୁଟି ବନେଇକିନା ତାପରେ ଖାମା କାଣା ସେଟା କହିନି, ଲେକିନ୍ ରୁଟି ଖାଏସନ୍ ସବେ, ତ ସେଥିର୍ଲାଗି ଆମେ ବି ଖାଏସୁଁ। ଥୋଡ଼ି ନା ଭୁକେ ରହିହେବା ଆଜ୍ଞା। ଦେଖ ତ ସକାଲେ ମୁଇଁ 9:30, 10ଟା ଭିତରେ ଖାଇଛେଁ, 10ଟା ଭିତରେ ଖାଇଛେଁ, 9:30, 10 ଭିତରେ ଏନ୍ତା ଖାଇଛେଁ ବାସି ଭାତ। ଆଉ ଏବେ ତ ମୁଇଁ ଖାଇବାର୍ ନି ତାଲି ଆଡ଼େ କାମ୍ ବି ହେଇଗଲା। ଆଜି ବି ଖରା ବର୍ଷା, ଖରା ବର୍ଷା ମିକ୍ସିଂ ହଉଛେ। ଆବେ ଚନ୍ଦ୍ର ଗ୍ରହଣ, ଆଜି ବି ଭାଗବତ ଜନ୍ମ ହେଇଛନ୍, ତ ଗାଁରେ ପୂଜା ପାଠ ବି ଚାଲିଛେ, ବହୁତ କିଛି ଏନ୍ତା। ଆଉ ଲାଇନ୍ ବି ପଲେଇଥିଲା, ଲାଇନ୍ ଏବେ ଯେ ଜଷ୍ଟ ଆସିଛେ, ତ ଦେଖିନେ ବଲ୍, ଆଉ ବଲ୍ ପାଖେ ମୁଇଁ ରହିକିନା ଯେନ୍ତା ବ୍ଲଗିଂ କରିଛେଁ। ଲାଇନ୍ଟା ବି ପଲେଇଥିଲା, ତ ଟେନସନ୍ ଲାଗୁଥିଲା, କାଣା ବୋଇଲେ ମୋବାଇଲ୍ ଚାର୍ଜ କମ୍ ଅଛେ, ମାତ୍ର 40% ନ। ତ ଫିର୍ ବୁଲି ଯିମି ବ୍ଲଗିଂ କରିମି ବୋଇଲେ ଚାର୍ଜଟା ମୋବାଇଲ୍ ଖତମ ହେଇଯାସି। ସେଇଟା ଦେଖ ରୁଟି ବନା ଯାଉଛେ, ଦେଖ ଗୁଲା, ଆଉ ଇଆଡ଼େ ଦେଖ ମାନେ ରୁଟିଟା ବେଲୁଛେ ଆମ୍ମା, ଆଉ ମତେ ଯେନ୍ତା ଛାନବାକେ ବସେଇ ଦେଇଛେ। ସେଇଟା ମୁଇଁ ଯେନ୍ତା କଥା ଛାନି ସାନି ନ, କାଏଁ ତେଲ୍ ବହୁତ ଗରମ ଥିଲା, ତ ସେଥିଲାଗି ଛାନି ମୁଇଁ ଦେଖିନି ପାରନି। ଆଉ ଏଇଟା ଦେଖ ଏବେ ଛାନମି, ତ କେନ୍ତା ଫୁଲବା ଚାଲ ଦେଖମା। ରୁଟିଟା ଲେକିନ୍ ଖତରନାକ ଫୁଲୁଛେ, ଦେଖିନା ଛାନୁଛେ, ଶୀତଲ ହେଇଗଲା ତେଲ୍। ଦେଖ କେନ୍ତା ଫୁଲଲା, ଗୋଲ ହେଇଯିବା। ଯେ ହନ୍ତା ହେଇଗଲା, ହେଥିର୍ ଶୀତଲ ହେଇଗଲା ତେଲ୍ ଗୋ। ଦେଖ କେନ୍ତା ଫୁଲୁଛେ ପୁରା ଗୋଲଠୁ। କେଡ଼େ ଫୁଲିଗଲା। ରୁଟି ଇଆଡ଼େ ରେଡ଼ି। କେତେଟା ମିନିମମ୍ ଛାନି ନ 10ଟା, ତାପରେ ଏଟା ଖାଇମା ତରକାରୀ, ତରକାରୀ ବି ଅଛି। ତ ଏଠି ଗୋଲ ଏତେ ଅଛି ତାଲି, ହେଟା ଏତେ, ଆଉ ବେଲେ ଇଆଡ଼େ ଦେଖିନ ବେଲଟା ପୁରା ଏତେ ଛାନଲା ବେଲକେ 12 ବାଜିବା ଏନ୍ତା କରି। ତ ଆଜିର୍ ଭିଡିଓକେ ଇନେ ଏଖା ଏଣ୍ଡ କର୍ମା। ତ ଭିଡିଓ ଭଲ୍ ଲାଗିଥିବା ବୋଇଲେ ଲାଇକ୍ କରି ପକାବ, ଚ୍ୟାନେଲ୍ ନୂଆ ତ ସବସ୍କ୍ରାଇବ୍ କରି ପକାବ। ତ ଦେଖା ଆମର ଗୋଟେ ଏନ୍ତା କିଛି ଇଣ୍ଟରେଷ୍ଟିଂ ନେକ୍ସଟ ବ୍ଲଗ୍ के लिए, तब तक के लिए ବାଏ।